ତ ଆମେ ପ୍ରୋଗ୍ରାମରୁ ଫିରଲୁ ଆଜି, ଯେନ୍ଟା କି 19 ତାରିଖ ଆମର୍, କେନ୍ ଗାଁ ଯାଇଥିଲା ଏଇଟା? ଅମାମୁଣ୍ଡା। ଅମାମୁଣ୍ଡା ଯାଇଥିଲୁ। ଅମାମୁଣ୍ଡା। ଅନନ୍ତ ପୂଜା ଉପଲକ୍ଷେ। ଆଉ ଆମର୍ ମାନେ ଦୁଇଟାରେ ସେନ ପ୍ରୋଗ୍ରାମ ଥିଲା, 18, 19। ଆଉ ଆମେ ଘରକେ 12 ବଜେ ଆସ୍ଲୁ। ଇଟା ଆମର୍ ଘର୍ ଏ, ଶୁଇଛୁଁ, ଦାଦା, ବାବୁ ଛୁଆ ବି ଶୁଇଛେ। ଆଉ ଦେଖିପାରୁଥିବେ, ଇଟା ଆମର୍ ଘର୍ ଏ। ଆଉ ଦାଦା ମାନେ କାଲି ରାତି ବି ଶୁଇଥିଲୁ ଇନ, ଆଉ ଆଜି ଇଟା ଦାଦା ମାନେ ଆମର୍ ଘରେ ଇଟା ଦୁଇ ରାତ୍ ହେଲା ଶୁଇଲ ନି ଦା? ହଁ। ନହେଲେ କେଭେ ନାଇଁ ରହିତେ। ନାଇଁ। ହଁ। ବୋଇଲେ ଦେଖିପାରୁଥିବେ। ଭଲ୍ ଲାଗୁଛେ କି ନି ଦା? ହାଁ? ବଢ଼ିଆ ଲାଗୁଛେ ପରା। 1 ବାଜିଲାନ। ପଙ୍ଖା ଚଲୁଛେ, କୁଲର ବାଗିଟା। କୁଲର କେଁ? କୁଲର ଏ। କୁଲର ଚଲୁଛେ। ହାଏ ଲାଗୁଛେ ପୁରା। ତ ଠିକ୍ ଅଛେ। ବାବୁ ଛୁଆ ଶୁଇ ପଡ଼ଲାନ, 1 ବାଜି ଗଲାନ ତ। ଆମେ ଆସ୍ଲୁ ପ୍ରୋଗ୍ରାମରୁ, ଇଟା ଖେଲୁ ଇହାଦେ। ଆଉ ଶୋଉଛୁଁ। ଲେକିନ୍ ଦେଶୀ କୁକୁଡ଼ା ନମ୍ବର 1 ଲାଗଲା ହୋ। ହଁ, ଆଜି ମୋର୍ ଭାଇର ବର୍ଥଡେ ଥିଲା, ମୋର୍ କାକାର ପୁଅର, ମୋର୍ ମିକୁ ଭାଇ। ବୋଇଲେ ଘରେ କୁନୁଆ ବି ଆସିଥିଲେ ବର୍ଥଡେରେ, ଆଉ ଦେଶୀ କୁକୁଡ଼ା ମାରିଥିଲେ। 4-5 ପଟ ବେଲା ରେ କମ୍ ବଡ଼ା। 3-4 କେଜି ହେଇଯିବା। 4-5 ପଟ ଦେଶୀ କୁକୁଡ଼ା ମାରିଥିଲେ। ମୁଇଁ ଖାଇ ନି ପାରିଲି ପରେ 2-3 ପିସ୍ ଓହଲି ଗଲା ମୋର୍। ହଁ, ବହୁତ ବଢ଼ିଆ ଲାଗୁଥିଲା। ଆମେ ଖାଇଲୁ। ଦେଶୀ କୁକୁଡ଼ା ଭଲ୍ ଲାଗ୍ସି। ହଁ, ପୁରା ଭିଟାମିନ୍। ଆମେ ଯେନ୍ ବ୍ରଏଲର ନି ଖାଉଛୁ, ବ୍ରଏଲର ଏଟା ଫେଲ୍ ହୋ। ବରଂ ମାଛ ଖାଇଦେବ, ଚଲବା। ହଁ, ହେଲେ ଲାଇନ୍ ଟିକେ 00 ଭୋଲ୍ଟେଜ୍ ରହୁଛେ। ଆଉ ଗର୍ଜୁଥିଲା ତ ବନ୍ଦ ହେଇଗଲା କେନ୍ତାଟା? ହଁ, 0 ହେଇଗଲା ଯେ ଭୋଲ୍ଟେଜ୍। ହଁ, ହଁ। ବୋଇଲେ ଶୁଇମା ଦାଦା, 1 ବାଜି ଗଲାନ, ମାନେ ଲଟକି ଗଲାନ। ଶୁଅ, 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 ମୋର୍ ବି ମୁଡ୍ ତମେ ବି ଶୁଅ। ଖରାପ ଲାଗଲାନ, ମାନେ ଗୁଗେଇ କରି। ହଁ, ତମେ ବି ରଡ଼ି ରଡ଼ି ଗୀତ ଗାଉଛ ନା? ହଁ, ମୋର। ବୋଇଲେ ଠିକ୍ ଅଛେ, ସମସ୍ତଙ୍କୁ good night. Good night. ଶୁଅ, ହେଁ?